ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର। ମୁଇଁ ପ୍ରିୟଙ୍କା ଆପଣମାନଙ୍କୁ ସମସ୍ତଙ୍କୁ ଆପଣମାନଙ୍କର ପ୍ରିୟ ଚ୍ୟାନେଲ୍ ପ୍ରିୟଙ୍କା ସମ୍ବଲପୁରିଆନକେ ସ୍ୱାଗତ କରୁଛେଁ। ତ ଆଜିର ଭିଡ଼ିଓରେ ଆପଣମାନେ ଦେଖିପାରବେ, ଇଟା ଆମେ ଯାଉଥିଲୁ, ଆମର୍ ଗାଁ ପାଖେ ଅଛେ, ନୂଆଗାଁ ପାଖେ ଶାନ୍ତିକା, ଆଉ ସେନର୍ ଇଟା ଶିବ ମନ୍ଦିରକେ ଯାଉଥିଲୁ, ଜଳେଶ୍ୱର ବାବା ନିକେ। ଆଉ ଇଟା ସେ ଲିଙ୍ଗଫୁଟା ଶିବ ମନ୍ଦିର କହେସନ୍। ଆଉ ସବୁଆଡ଼ୁ ଲୋକ୍ ଇନକେ ଆଏସନ୍, ବହୁତ ଭିଡ଼ ବି ହେସି। ତ ଇଟା ଆମେ ଗୁଟେ ଦିନ ଯାଇଥିଲୁ, ସ୍ପେସିଆଲ ଦିନ ଥିଲା। ତ ଭିଡ଼ିଓଟାକେ ମୂଳରୁ ଶେଷ ତକ୍ ଦେଖୁନ୍, ଆପଣମାନଙ୍କୁ ବତାମି କାଣା ସ୍ପେସିଆଲ ଦିନ, କାଣା ଏ ସବୁନି। ଆଉ ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ ଟେ କରବେ। ତ ଇଟା ଦେଖୁନ୍, ଇଟା ଆମର୍ ମାନେ କି ମାର୍ଚ୍ଚ 8 ତାରିଖ, ଇଟା ଆମେ ଯେନ୍ ଗାଁକେ ଯାଇଥିଲୁ ଦିଲ୍ଲୀରୁ, ଆଉ ବିହାଘର ଯେନ୍ ଯାଇଥିଲୁ। ତ ଆମେ 7 ତାରିଖରେ ମାନେ ବିହାଘର ଆଟେଣ୍ଡ କରିଥିଲୁ ଆଉ ଯାଇଥିଲୁ ସେ ବଳରାମ ଘରର୍। ତାପରେ ଇଟା 8 ତାରିଖ, ମାର୍ଚ୍ଚ 8 ତାରିଖ ଆମେ ସଖାଲୁ ସଖାଲୁ ଯାଇଥିଲୁ ଗାଧି ପାଧି କରି। ଇଟା ଭାରତୀ, ନିନି, ମୁଇଁ, ବାବୁ ଆଉ ସେ କରିକିରି ଯାଇଥିଲୁ। ଆଉ ଭିଡ଼ିଓଟା ବି ଇଟା ସେ ଇଟା ବନଉଛନ୍। ଆଉ ବାହାରେ ଇଟା ଥାଇକିରି ତ ଇଟା ପୂଜା କରବାର୍ ଲାଗି ଇଥିର୍ ଲାଗି ଯାଇଥିଲୁ, କାଏଁ କି ଆମର୍ ମ୍ୟାରେଜ୍ ଆନିଭର୍ସରୀ ଥିଲା। ଆଉ ଆମର୍ ବିହାକେ ମାନେ କି 6 ବରଷ ପୁରଲା ଇ ଦିନ, ତ ଇଟା ଯାଇଥିଲୁ। ଏଇନ ମନ୍ଦିରେ ଦେଖୁନ୍, ପୂଜା କରଲା ବେଲେ ନିନି ଆମର୍ ନି ଏଇଟା ଡରି ଯାଉଥିଲା, କାନ୍ଦୁଥିଲା ଇଟା। ତ ଟିକେ ରହେଲା, ତାପରେ ତାହାକେ ବାହାରକେ ଦେଇ ଦେଇଥିଲୁ। ଆଉ ଇନ ଇଟା ସେ ବି ଆସିଥିଲେ, ଆଉ ଦୁଇ ଜଣ ମିଶିକିରି ପୂଜା କରିଦେଇଥିଲୁ। ଆଉ ଇଟା ଦେଖୁନ୍, ନିନି ଆଉ ଯେ ନିକେ ମକସିଦ କରି କେନ୍ତା ବଇଛନ୍ ଯେ। ନିନି ଟିକେ କାନ୍ଦଲା କେ ତାହାକେ ଇଟା ବାହାରକେ ଧରି ଆସିଥିଲେ। ଇନ ଭୋଲେନାଥ, ଭୋଲେ ବାବାକେ ପୂଜା କରି ସାରଲା ପରେ ତାପରେ ଇଟା ଦେଖୁନ୍, ଚଣ୍ଡୀ ମନ୍ଦିରକେ ପୂଜା କରବାର୍ ଲାଗି ଆଇଥିଲୁ ଇଟା। ଆଉ ଇନ ଫୁଲ୍ ଫୁଲା ସବୁ ଦେଇ ଦୁଆ ଦେଇଥିଲୁ ଆଉ ପୂଜା କରିଥିଲୁ। ଆଉ ଇନ ସେ ମାଚିସ୍ ଖାଡ଼ି ନି ଥାଇ, ସରି ଯାଇଥିଲାନ, ତ ଇଟା ଭାରତୀ ଯାଇଥିଲେ ସେ ଶିବ ମନ୍ଦିରକେ ମାଚିସ୍ ଖାଡ଼ି ଆନି। ଆଉ ଇନ ବାବୁ ବି ତଲେ ଥିଲା, ଇନ ଇଆଡ଼େ ଖେଲୁଥିଲା। ଆଉ ମାନେ ତିଥି ହିସାବରେ ବି ଆମର୍ ବିହାଘରଟା ନିକେ, ମାନେ ଫଗୁନ୍ ମାସର ଶୁକ୍ଲ ପକ୍ଷ ତୃତୀୟା ତିଥିରେ ହେଇଥିଲା। ଆଉ ସେଟା ଆଗରୁ ପଲି ଥିଲାନ, ବାକି ଡେଟ୍ ହିସାବରେ ମାର୍ଚ୍ଚ 8 ତାରିଖ ଆମେ ସବୁଥର ଏନ୍ତା ମନ୍ଦିର ଟିକେ ଯାଏସୁଁ। ତ ଇ ଦିନ ବି ଇଟା ଯାଇଥିଲୁ। ଆଉ ଇନ ଶିବ ମନ୍ଦିର, ତାପରେ ଚଣ୍ଡୀ ମା, ଆଗକେ ଆପଣମାନେ ଦେଖିବେ ହନୁମାନ ମନ୍ଦିର, ସବୁ ଗୁଟେ ଜାଗାରେ ଅଛେ। ହନୁମାନ ମନ୍ଦିର ନୂଆ କରି ପ୍ରତିଷ୍ଠା କରିଛନ୍ ଇଟା। ଆଉ ଇଟା ଯାଇଥିଲୁ, ଭଲ୍ ଲାଗଲା, ବାକି ପୁରା ଖାଲି ଥିଲା। ବଢ଼ିଆ ସେ ପୁରାପୁରି ଦର୍ଶନ କଲୁ, ଟିକେ ମାନେ ବୁଲାବୁଲି କରିକିରି ଆସଲୁ, ମନ୍ ପୁରା ଶାନ୍ତି ଲାଗଲା। ଆଉ ଏଇ ଦିନ ଖରା ବି ବହୁତ ହଉଥିଲା, ପୁରା ଜୋରଜାର। ତ ତାର୍ ମାମା ବି ଘରେ ଥିଲେ, ତ ତୁମେ ଯାଅ, ମୁଇଁ ନି ଯାଏଁ କହେଲେ, ତ ଆମେ ଇଟା ଆସିଥିଲୁ। ଚଣ୍ଡୀ ମନ୍ଦିରରେ ପୂଜା କରି ସାରିଲା ପରେ ତାପରେ ଇଟା ଆମେ ଆସିଥିଲୁ ହନୁମାନ ମନ୍ଦିରକେ। ଆଉ ଇନ ବଜରଙ୍ଗବଲୀକେ ପୂଜା କରି ସାରିଲା ପରେ ତାପରେ ଇଟା ଫଟୋ ଫୁଟା ଟିକେ ଉଠୁଥିଲୁ। ତାପରେ ଆମେ ସିଧା ଘରକେ ପଲେଇ ଆସିଥିଲୁ ନ। ଖରା ବି ବହୁତ ହଉଥିଲା, ଘରକେ ଯାଇକିରି ରନ୍ଧା ବଢ଼ା ବି କରବାର ଥିଲା। ଆଉ ଏଇ ଦିନ ଆପଣମାନେ ଭିଡ଼ିଓରେ ଯୋଡ଼ି ରଖୁନ୍, ଆଗକେ ଦେଖିବେ ଆମେ ସନ୍ଧ୍ୟାରେ ସେଲିବ୍ରେସନ୍ କରିଥିଲୁ ଛୁଆମାନଙ୍କୁ ଡାକିକିରି। ତ ଏଇଟା ଘରକେ ପଲେଇ ଆଇଥିଲୁ ନ, ହେଇଥିଲା ସନ୍ଧ୍ୟା ଟାଇମ୍। ଆଉ ଦିନର ବେଲି ଖାନା ପିନାର ମୁଇଁ ଆଉ କିଛି ସେୟାର ନି କରିଥାଇ। ତ ଏଇଟା ଛୁଆମାନେ ଆସି ଯାଇଥିଲେ ନ, ଆଉ ଛୋଟ କେକ୍ ଟେ ଏଇଟା ଅର୍ଡ଼ର କରିଥିଲେ ସେ, ଆଉ ଏଇଟା କାଟିଥିଲୁ ପାଖର ପାଖର ଛୁଆମାନଙ୍କୁ ଏନ୍ତା ଡାକିକିରି, କାଏଁଯେ କି ଛୁଆମାନେ କେକ୍ ଖାଇବାର୍ ଲାଗି ବହୁତ ଭଲ୍ ପାଏସନ୍। ଆଉ ଆମର ଏ ମୋକ୍ସିତ ବି ନିକେ, ନିନି ବି ଜଣ ଏଇ କେକ୍ ବେଲେ ପୁରା ପାଗଲ ହେଇଯାଉଛି ମିଠା ମିଠା ବୋଲିକିରି। ତ ଏଇଟା ଦେଖୁନ୍, ସମସ୍ତେ ଆସିଥିଲେ। ନାଚ, ନାଚ। ଆଚ୍ଛା, ହଁ, କାଟ, କାଟ। ହଁ, ତାଲି ପିଟ, ତାଲି ପିଟ। ହଁ, ବସ, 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 ବସ। ହେନ ଏଟା କେକ୍ କାଟଲା ବେଲେ ନିକେ ଆମର୍ ନିନି ପୁରା ଏଟା ଡରି ଯାଇଥିଲା। ଆଉ ସମସ୍ତଙ୍କୁ ଦେଖିକିରି ଏଟା କାନ୍ଦୁଥିଲା। ହେଟା ନେଇକିରି ଫେର୍ ତାର୍ ମାକେ ଦେଇଦେଲା କି ତୁମ୍ ପଡ଼ି ହେଟା ଠିଆ ଉଠିଛେ ଦେଖୁନ୍। ଆଉ ଇନ କେକ୍ ଟିକେ କାଟଲୁ, ଆଉ ସବୁ ଛୁଆମାନଙ୍କୁ ଯାହା ଦେମୁ ବସିକିରି ଦେଇଦେମୁ କହେଲୁ। ଆଉ ସମସ୍ତଙ୍କୁ ଏଇଟା ଦେଖୁନ୍, ମୁଇଁ ନେଇକିରି ଗୁଟେ ଗୁଟେ କରି ବସେଇ ଦଉଥିଲି ଏଇଟା। ଆଉ ବହୁତଟେ ଛୁଆ ଆସିଥିଲେ। ଆଉ ଦେଖୁନ୍, ସିଆଡ଼େ ବି ହେଟା ଛୁଆମାନେ, ବଡ଼ ବଡ଼ ଛୁଆମାନେ ଥିଲେ। ପହିଲା ଛୋଟ ଛୋଟ ଛୁଆମାନଙ୍କୁ ବସେଇ ଦେମୁ, ତାପରେ ବଡ଼ମାନଙ୍କୁ ଦେମୁ କହୁଥିଲୁ, ତ ସେମାନେ ଅଧା ସିଆଡ଼େ ଥିଲେ। ଛୁଆମାନେ ଇଆଡ଼େ ବସିଥିଲା ଭିତରେ ସିଆଡ଼େ ଆମେ ବଢ଼ା ବଢ଼ି କରିଦଉଥିଲୁ। ବେଶୀ କିଛି ତ ଏନ୍ତା ନି ଦେଇଥାଇ, କେକ୍ ଟିକେ ଟିକେ ଆଉ ସିଙ୍ଗଡ଼ା ଗୁଟେ ଗୁଟେ, ସିଙ୍ଗଡ଼ା କି ଆଲୁଚପ୍ ଆନିଥିଲେ ଯେ ଏନ୍ତା ଗୁଟେ ଗୁଟେ, ଆଉ ମିଠା ଗୁଟେ ଗୁଟେ ଏନ୍ତା କରି ଦେଇଥିଲୁ। ଏଇଟା ଟିଫିନ୍ ପ୍ଲେଟ୍ରେ ବାଢ଼ି ଦଉଥିଲୁ। ଜୁବଲି। ତାପରେ ଏଇଟା ଆମେ ଦେଖୁନ୍, ଏନ ଟିଫିନ୍ ବଢ଼ା ବଢ଼ି କରିକିରି ଦେଇ ଦୁଆ ଦେଉଥିଲୁନ। ସେ ବାଢ଼ୁଥିଲେ, ମୁଇଁ ଏଇଟା ଦେଇ ଦଉଥିଲି। ଆଉ ଏନ ମା ବି ଥିଲେ, ଏଇଟା ଦେଇ ଲାଗୁଥିଲେ ଛୁଆମାନଙ୍କୁ। କାଏଁଯେ କି ଛୁଆମାନେ କାଣା ହେସି ନା, ମାନେ ପଚାରିଲେ ବି ସମସ୍ତଙ୍କର ମାନେ ଏଇଟା ଥିସି, ଆମେ ଖାଇମୁ, ଆମେ ଆଘ ଖାଇମୁ ବୋଲିକିରି ଅଧା ଦୌଡ଼ା ଦୌଡ଼ି ଦେଖୁନ୍ ଏଇଟା ସବୁ ଚାଲିଛେ। ତ ଏଇଟା ସମସ୍ତଙ୍କୁ ଥାପେ ବସେଇକିରି ଦେବାଟା ବହୁତ ମୁସ୍କିଲ୍ ଏ। ତ ଏଇଟା ଦେଖୁନ୍, ଗୁଟେ ଗୁଟେ କରିକିରି ମୁଇଁ ଆଡ଼େ ଦଉଥିଲି, ସିଆଡ଼େ ବସିକିରି ବାବୁ ତ କିନ୍ଦରୁଥିଲା ଭାଉର୍ ଭାଉର୍ କରି। ତ ଏଇଟା ଦେଖୁନ୍, ଆଲୁଚପ୍ ଆନିଥିଲେ, ଆଲୁଚପ୍ ଗୁଟେ ଗୁଟେ, ଆଉ କଲା ମିଠା ଗୁଟେ ଗୁଟେ, ଆଉ କେକ୍ ଟିକେ ଟିକେ ଏନ୍ତା ଦେଇଥିଲୁ। ଇମାନେ ମାନେ ଖାଇ ସାରିଲା ପରେ ତାପରେ ବଡ଼ମାନଙ୍କୁ ବି ଦେଇଥିଲୁ। ଆଉ ଏଇଟା ଆମର୍ ଗାଁର ସେ ସାନୁଜ ଭାଇ କହେସନ୍, ସେମାନେ ଏଇଟା ଭିଡ଼ିଓ ବନେଇ ଦଉଥିଲେ। ଆଉ ଏନ୍ତା କାମ୍ ଧନ୍ଦା କରବ ବେଲେ ତ ଭିଡ଼ିଓ ବନେଇ ଏକା ନି ହୁଏ। ତ ଦିଅ ଭାଉଜ, ମୁଇଁ ଏଇଟା ବନେଇଦେମି ଭିଡ଼ିଓ କହିଲେ। ତ ସେଇଟା ଧରିକିରି ସବକର ମୂଳରୁ ଶେଷ ତକ୍ ଏଇଟା ଭିଡ଼ିଓ ବନଉଥିଲେ। ହ୍ୟାଲୋ, ସୁନ୍ଦର ମୋବାଇଲ ଆନି ଖାଇଲି। ମୋବାଇଲ ବସା କହିଛେ କି ନି? ମୋବାଇଲ ଦେଲେ ନି ଖା। ଠିକ୍ ଅଛେ, କେତେ ଲୋକ ଅଛନ୍? ତ ଗୁଟେ ରାଉଣ୍ଡ ଇ ଛୁଆମାନେ ବସି ସାରିଲା ପରେ ବଡ଼ମାନଙ୍କୁ ବି ବସେଇ ଦେଇଥିଲୁ ଏନ୍ତା କରି। ବଡ଼ ବଡ଼ ଛୁଆମାନେ ସେମାନେ ବି ଖାଇଥିଲେ, ଆସିଥିଲେ, ସିଆଡ଼େ ଏଟା ଥିଲେ। ତ ଏନ୍ତା କରି ଆମର ଆନିଭର୍ସରୀ ଆମେ ସେଲିବ୍ରେଟ୍ କରିଥିଲୁ, ଭଲ୍ ଲାଗିଥିଲା। ଛୁଆମାନଙ୍କର ଖୁସିରେ ଆମର ଖୁସି ନ, ମୁଇଁ ହେନ୍ତା ବୋଲସି। ତ ଆଜିର ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ସିଓର ବତାବେ। ଆଉ ଯେନ୍ମାନେ ବି ଭିଡ଼ିଓକେ ମୋର୍ ନୂଆ କରି ପହଲା କରି ଦେଖୁଛନ୍, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ତାର୍ ସାଙ୍ଗେ ସାଙ୍ଗେ ସେ ଘଣ୍ଟିକେ ବି ଅନ୍ କରିଦେବେ, ନୋଟିଫିକେସନ୍ ବେଲ୍ ଯେନ୍ଟା, ଯେତେବେଲେ ବି କିଛି ବି ଭିଡ଼ିଓ ଛାଡ଼ମି ଆପଣମାନଙ୍କର ନିକେ ପହଞ୍ଚି ଯିବା। ତ ରହେଲି।